ଗୁଡ୍ ଆଫ୍ଟରନୁନ୍, ସମସ୍ତଙ୍କେ ଜୁହାର। ଦିପହରର କଡ଼କଡ଼ାତି ଖରାତି କାଣା କରୁଛନ୍ ସଭେ? ଆମେ ତ ଦୁଇପହରେ ନାଇଁ ଶୁଇ କରିକିନି ଆମର କାର୍ଯ୍ୟକ୍ରମ କାମ ଧନ୍ଦା ଚାଲିଛେ। ଆରୁ ଯେନ୍ତା ଟିକେ ଏବେ ଜଷ୍ଟ ଟିକେ ଉଣ୍ଡିସି ବେନି, ଉଣ୍ଡିକରି 5 ମିନିଟ୍ ନାଇଁ ହଉ ହଉ ଆସ୍ଲେ ଦେବ୍, ତାପରେ ଭାତ୍ ଦେଲି। ଭାତ୍ ଦେଇକରି ସେମାନେ ଖାଇକରି ପଲାଲି। ଫିର୍ ଥରେ ସାମାନ ମାନେ ପ୍ରହରୀରଟା ସାମାନ ପହଞ୍ଚାବାର ଅଛି, ତ ହେଥିର୍ ଲାଗି ଏଟା ପଲାଲେ ସେମାନେ। ଆରୁ ଯେ ସେ ସାମାନ ଆନିକରି ଫିର୍ ପହଞ୍ଚେଇ କରି ଆସ୍ମି, ଏନ୍ତା ପଇସା ଦୁରା ମିଲବା ବୋଇଲେ ଆର୍ ପଲାଲେ। ତାପରେ ମତେ ବି କାମ ସଁପି ଦେଇକରି ଯାଇଛନ୍। କାଣା କାମ ସଁପିଛନ୍, ଚାଲ ଦେଖୁଛେଁ। ଦିନେ ରେଷ୍ଟ କରମି ବୋଲି ଭାବସିଁ, ମୁଇଁ ବି ଭାବସିଁ ଯେ କିନି ଦିନେ ଛନେ ଭିଡ଼ିଓ ନାଇଁ ବନାତି, ପୁରା ଆରାମ କରତି, କିଛି କାମ ନାଇଁ କରତି, ତ ହେନ୍ତା ଭାବସିଁ। ଲେକିନ୍ କାଁ କରବ, ଭାବବାର୍ ଆର୍ କରବାର୍ ଭିତରେ ବହୁତ ଫର୍କ ଥିସି। ଇ ସବୁ ସାମାନ ଇଟା ଇନ ରଖା ହେଇଛେ, ଇଟାକେ ମୁଇଁ ଘରକେ ବେଟି ନେମି। ଆରୁ ଛତିକେ କିନି ସେ ଇ ଭିତରେ ଭରି ଦେମି, ଯେନ୍ ଫ୍ରିଜ୍ ଭିତରେ ଭରି ଦେମି, ନାହେଲେ ଖରାପ ହେଇଯିବା। ଆର୍ ଟେମ୍ପରେଚର୍ ହାଇ କରିକି ସେଟା ବି। ତାପରେ କିନି ଫ୍ରିଜ୍ ବହୁତ ସ୍ମେଲ୍ ଦଉଛେ, ଫ୍ରିଜ୍ରୁ ଆକ୍ଚୁଆଲି ସ୍ମେଲ୍ ଆସୁଛେ, ମାନେ ସେ କୁହା କୁହା ଟାଇପ୍ର ସ୍ମେଲ୍ ଆସୁଛେ। ତ ମୁଇଁ ଭାବୁଛେ ଫ୍ରିଜ୍ ଭିତରେ ଯେନ୍ ପାଏନ୍ ନେ ଥିସି, ହଁ, ସେ ବ୍ୟାକ୍ ସାଇଡ଼୍ରେ ହେତି ଏଖା କିନି ସବୁ ମଇଲା ଅଛି, ତ ଏଟାକେ ମୁଇଁ ସଫା କରମି ଏବେକା। ସେ ପାନା ପେଚକସ୍ ଦରକାର ପଡ଼ସି, ତ ମୁଇଁ କେନ୍ତା କରି ଖୁଲମି ଯେ? ଗଲା ଥର ପାନା ପେଚକସ୍ ଥିଲା ଯେ ଖୁଲିଥିଲି, ତର ବାକି ନାଇଁ ଆମର୍ ତି। ତ ପହଲା ତ ଚାଲ ଆରାମ କର୍ମା, ଶେଷ୍ ହେଇଯାଏସି ଯେନ୍ତା କରି ବି। ଆରାମ ଘାଏ କରବ ବେଲେ ଶେଷଟା ହେସି ଏଖା, ଆରାମ କରବାର ଉପରେ ରହେସି। ତ ଚାଲନ୍, ଭିଡ଼ିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆର୍ ଗୋଟେ କମେଣ୍ଟ କରବେ। ମୋର୍ ପିଲୋ ଇନ ଟିଉସନ୍ ଯିବା, ସିଆଡ଼ୁ ଗୁରସ୍ ଆନିକରି ଆସ୍ବା। ଇଟା ବାହାରୁଛେ ନା, 2:30 ବାଜବା ନା। 4:30 ବଜେ ଗୁରସ୍ ଆନୁଛୁ। ସକାଲ ବେଲେ ଦୁଇ ଦିନ ଗୁରସ୍ ଆନୁଥିଲୁ, ତ ସେ ସକାଲ ବେଲେ ନାଇଁ ଆନବାର୍ ନା। ଆରୁ ସେ ଘରେ କହିଲେ ଯେ ଉପର ବେଲେ ନେବ ବୋଲି, ତ ଉପର ବେଲେ ଆନୁଛୁ ତ। ସେ ଘରେ ଦେଲେ ତ ହେବା, ସେ ଘରେ ବିକସନ୍ ଆର୍ କେନ୍ତା ଦେବେ? ତମେ କହିଦେଲେ ହେବା କାଏଁ? ତମେ କହିଲେ ହେବା। ମୁଇଁ ନି ଜାନେ, କାଲକେ ଯିବାର। ପହଲା ତ କିନି ମୁଇଁ ଭାବଲି ଫ୍ରିଜ୍କେ ଆଗ୍ ସାଇଡ଼୍ରୁ ପୁରା ସବୁ ସଫା କରିଦେସି। ତ ପାଏନ୍ ବାଲ୍ଟିନେ ଆନଲି, ସେନ ସର୍ଫ ଟିକେ ବାଗି ଦେଇକରି ସବୁ ଜିନିଷ୍କେ ବାହାର୍ କଲି, ପୁରା ସଫା କରିଦେମି। କିଛି ଲୋକ୍ କାଣା କରସନ୍, ପୁରା ଇଟାକେ ବାହାର୍କେ ବାହାର୍ କରି କରି ପୁରା ବାଲ୍ଟିନ୍ ବାଲ୍ଟିନ୍ କରି ଧୁଇ ପକାସନ୍। ଲେକିନ୍ ଆମର୍ ଘରେ କିଏ ହେଲ୍ପ କରବାର୍ ଲୋକ୍ ଅଛି ଯେ ମୁଇଁ ଇଟାକେ ବାହାର୍ କରି କରି ବାଲ୍ଟିନ୍ ବାଲ୍ଟିନ୍ ପାଏନ୍ ଢାଲି କରି ଧୁଇମି, ହେ କିନି? ହେଥିର୍ ଲାଗି ମୁଇଁ ସବୁ ପୁଛାପୁଛି କରସି। ତ ସବୁକେ କିନି ଏନ୍ତା ଦେଖ ମେଣ୍ଟେନ୍ କରି କରି ରଖବାର୍ ଲାଗି ପଡ଼ସି। ଯଦି ଆମେ ଗୁଟେ ଜିନିଷ୍ଟା ଘିନୁଛୁଁ, ହେଟା ତ ଭଣା ନାଇଁ ସେ ଯେ ଖଲଖଲେ ଦେଲ, ତାପରେ ସେନ ପାଏନ୍ ଭରିଦେଲ। ଆଗେ ଯେତେ କମ୍ ଜିନିଷ୍ ୟୁଜ୍ ହଉଥିଲା, ସେତେ ଅଧିକା କବାର୍ କମ୍ ହଉଥିଲା। ଲେକିନ୍ ଏବେ ଯେତେ ଅଧିକା ଜିନିଷ୍ ୟୁଜ୍ ହଉଛେ, ସେତେ ଅଧିକା କବାର୍ ହଉଛେ। ତ ଯେନ୍ ଜିନିଷ୍କେ ଯେନ୍ ପ୍ରକାର ଦେଖ, ଇଟା କିନି 2 ଘଣ୍ଟା ଲାଗ୍ସି ସଫା କରବାର୍ ଲାଗି ଫ୍ରିଜ୍କେ, ଲେକିନ୍ ଭଣା ସେତେବେଲେ ସଫା କରବାର୍ ଲାଗି କିନି 5 ମିନିଟ୍ ବି ନାଇଁ ଲାଗୁଥିଲା, ଭିତରେ ଖଲଖଲେ ଦେଲ, ସଫା ହେଇଗଲା। ତ ଫ୍ରିଜ୍କେ ଖସରାବାଟା ବି କେତେ ଭିଡ଼ ଜାନିଛ, ପଡ଼ି ପୁଡ଼ା ଯିବା ବେଲେ ଫେର୍। ଆନିକରି ଆସି ସାରିଛେଁ। ଏଟାକେ ଏବେ ଖୁଲମି। ତବେ ଇ ଭିତରେ ଯେତେ ମଇଲା ପାଏନ୍ ଅଛି, ଯେନ୍ ଗନ୍ଧୁଛି ନି, ଏଇଟା ସବ୍ ମଞ୍ଜା ଘଷା କରମି, ପୁରା ଫ୍ରିଜ୍କେ ପୁରା ଚକାଚକ୍। ଆଜ୍ ଇଟା ହିଁ କାମ୍ ହେବା ମୋର୍ ଦିପହର ସାରା। ସେ ବାହାରର ବାଇଗନ୍ ଭେଜାକେ ସବୁ ହଲ୍ ଆସିକରି ନାଇଁ ଖାଇଦଉ। ଯେ ନିଜରୁଛି ପଙ୍ଖା ଚାଲି କରି ବି, ଦେଖ ପଙ୍ଖା ଚାଲୁଛି ଫିର୍ ବି। ପହେଲା ଇଟାକେ ଖୁଲବାର୍ ପଡ଼ସି, ଆରୁ ସାୟଦ୍ ବହୁତ କମ୍ ଟୁକି ଲୋକମାନେ ଇ କାମ୍ କରୁଥିବେ ଯେ ସେମାନକେ ଇଟା ବି ସଫା କରବାର୍ ପଡୁଥିବା। କେନ୍ କେନ୍ ମାନେ ଇ କାମ୍ କରସ, ଫ୍ରିଜ୍ ଥିଲା ଲୋକ୍ ଖାଏ, ମତେ କମେଣ୍ଟ କରବ କି ତମର ଏଚ୍ ବି ମାନେ କରସନ୍ କି ଇଟା ସେ ଭୂତି ଡାକି କରି କରାସ ଯେ। ମୁଇଁ ତ ନିଜେ ହିଁ କରି ପକାସି ଏନ୍ତା ଛୋଟିଆ ମୋଟିଆ କାମ୍। କାହାର ଉପରେ ନିର୍ଭର ନାଇଁ ହୁଏ। ଯଦି ମୋର୍ ହାତେ ହଉଛେ ବେଲେ ଇମନକେ କହିକରି କିଛି ଲାଭ ନାଇଁ ନା କିନି। ତ ହେଥିର୍ ଲାଗି ଇଟା ମୁଇଁ ପହଲା ଘୁଚାସି। ଦେଖୁଛ ଭିତରେ କେତେ ଅବସ୍ଥା ଅଛି ପୁରା, କହନି ନା। ଫାଇନାଲି ମୁଇଁ ଘୁଚେଇ ଦେଇ ସାରିଛେଁ, ଇନ ଦେଖିପାରୁଥିବେ। ଏଇଟା ପୁରା ଅବସ୍ଥା ହେଇଛେ। ଦେବ୍ ଯଦି ଥିତେ ବେଲେ ନିକେଁ ଫ୍ରିଜ୍କେ ଟିକେ ଉଠେଇ କରି ଇଟାକେ ଟିକେ ମାଞ୍ଜି ଦେଇଥିତେ ମୁଇଁ। ଲେକିନ୍ ଦେବ୍ ତ ନାଇଁ ନା, କିଏ କରିଦେବା କହ? ଇଟା ଗୁଟେ ଲୋକ୍ ଉଚାମି ବେଲେ ଫିର୍ ରଖିପାରମି ବୋଲିକରି କାଏଁ ଗ୍ୟାରେଣ୍ଟି ଅଛି? ଲେକିନ୍ ପାରବାଟା ତ ମୁଇଁ ଖଲିର ଭାଇ ସାହେବ ପାରି ଦେମି, ଇଟାକେ ଉଚି ପାରମି, ବାକି ରଖି ନାଇଁ ପାରମି ବେଲେ ଫିର୍ ଅସୁବିଧା ହେଇଯିବା। ଲାଗି ସେଟାକେ ସଫା କରବାଟା ସ୍କିପ୍ କରାଯାଉଛି ଆଜିର୍ ଲାଗି। ଆରୁ ମୋର୍ ହାଲତ ତ ନାଇଁ କହନା, କାଣା କହେମି। ଆରୁ ଇ ସବୁ ଜିନିଷ୍ କରବାକେ ପଡ଼୍ସି ମତେ କେବେ କେବେ। ଲେକିନ୍ ଇଥି ଆସିକରି କେନ୍ ମୋର୍ ହେଟର୍ସ ନାଇଁ କହେ ଯେ ତମେ ଏନ୍ତା ବି କାମ୍ କରସ ବୋଲି। ଲେକିନ୍ ଯଦି ଦେବ୍ର କିଛି ବୁରାଇ କରିଦେଛେ, ମା, ମା, ବୁଆ, ବୁଆ, ଯେନ୍ କହେସନ୍, ଗୁଟେକେ ତ ବତରାମି। ଖାଲି ଟିକେ ସାବିତ୍ରୀ ବ୍ରତ ସରିଯାଉ, ଆର୍ ସେତେବେଲେ କହେମି ବିଚିରି, ତୁଇ କାନ୍ ଶୁନବୁ ଖାଲି ଦେଖୁତା। ମୁଇଁ ଏବେ ଭଲ୍ ମୁଡ୍ ମାଡେ ଥିଲା ବେଲେ ମୁଇଁ କିଛି ବି ଏନ୍ତା ଭିଡ଼ିଓ ପୋଷ୍ଟ କରବାର୍ ଲାଗି ନାଇଁ ଚାହେଁବାର୍, ଯେନୁ କି ମୋର୍ ମୁଡ୍ ଖରାପ ହେବା, ସେଥି ଫେର୍ 12 ପ୍ରକାର କମେଣ୍ଟ ଆସିକରି। ଦେଖ, ମତେ ଜଣେ କମେଣ୍ଟ କରିଥିଲେ, ତମେ ରିଅଲ୍ ବାଲା ଭ୍ଲଗ୍ ନି ବନାବାର୍, ହେଥିର୍ ଲାଗି ଭଲ୍ ନାଇଁ ଲାଗବାର୍ ବୋଲିକରି। ତ ଦେଖ, କିଛି ଲୋକକେ କିନି ଭଲ୍ ଜିନିଷ୍ ହଉ, ଖରାପ୍ ଜିନିଷ୍ ହଉ, ସତ୍ ଶୁନବାକେ, ସତ୍ ଦେଖବାକେ ବିଲକୁଲ ଭଲ୍ ନାଇଁ ଲାଗେ। ତ ମତେ ଆସିକରି କମେଣ୍ଟ ସବୁ ଭିଡ଼ିଓରେ କରୁଥିବେ। ତ ଇଟା ବି କିନି ହେନ୍ତା ନାଇଁସେ ଯେ ସବୁ ଫେକ୍ ଭିଡ଼ିଓ ମୁଇଁ ବନାସି, ହେନ୍ତା ନାଇଁସେ। ଲେକିନ୍ ଯଦି ଦେବ୍ କାଣା କରିଥିବେ, ଆମର୍ ଭିତରେ କିଛି ହେଇଥିବା କି ଏନ୍ତା ସବୁ ଜିନିଷ୍ ମନକେ କିନି ମୁଇଁ ସୋସିଆଲ ମିଡ଼ିଆରୁ ବିଲକୁଲ ହି ଦୂର୍ ରଖବାର୍ ଲାଗି ଚାହୁଁଛେ, କାରଣ ଇନ୍ ଫ୍ୟୁଚର୍ ଯାଇକରି ମୋ ଛୁଆମାନେ ବି ଦେଖିବେ। ତ ହେଥିର୍ ଲାଗି କିନି ଆମର୍ ଭିତରେ ସବୁ ଗଣ୍ଡଗୋଳ ଝଞ୍ଝଟ କିଛି କହେବାର୍ ଲାଗି ନାଇଁ ଚାହେବାର୍। ତାପରେ କିନି ଇନ ଦେଖିପାରୁଥିବେ, ପୁରା ସଫା କରି କରି ଆନି ପକେଇଛେଁ। ଇଥି କିନି କେତେ ସାରା ଜିନିଷ୍ ଥିଲା, ଆମ୍ ଟାକ୍, ଆମ୍ ଚୁପା, ତାପରେ କେଁ କେଁଟା ମାନେ ତ ଦୁନିଆ ଯାକର୍ ଜିନିଷ୍ ମୂଷା ନିକରି ଭରି ଥିଲା, ହେଥିର୍ ଲେଖା ଗନ୍ଧୁଥିଲା ଇଟା। ତାପରେ ମୁଇଁ ଇଟାକେ କିନି ଏବେକା ଲଗେଇ ଦେସି। ଆମର୍ ଘରେ ତ ବୁଆ, ମୁଇଁ ଯେତେବେଲେ କିନି ଘର୍ ବନାମି, ପୁରା ମାଷ୍ଟର ବେଡରୁମ୍ ଗୁଟେ ବନାମି, ଯେନ୍ ବେଡରୁମ୍ କିନି ମାନେ ଗୁଟେ ହଲ୍ ବାଗି ଥିବା, ପୁରା ଏତିନି ଏତେ ବଡ଼ ଥିବା, ଜାନିଛ। ଇ ଏଡ଼କି, ଇ କାଞ୍ଚି ବୁଚି ଏଡ଼କି କ୍ୱାର୍ଟର ନି ବନା ହେ, ଜାନିଛ। ମତେ ଜାଗା ନି ହଉଛେ ନା, ମୁଇଁ କିନ୍ଦ୍ରି ନି ପାରୁଛେଁ, ହେଡ଼କି ଛୋଟେ ଜାଗା ହଉଛେ ମତେ। ତ ଛାଡ଼, ସେ ସବୁ କଥା ଛାଡ଼। ତ ଯେନ୍ତା ବି ହଉ, ଭଲ୍ ଭଲ୍ ଜିନିଷ୍ ସେୟାର କର୍ମା, ଭଲ୍ ଭଲ୍ ଭିଡ଼ିଓ ସେୟାର କର୍ମା, କିଛି ନେଗେଟିଭ୍ ନାଇଁ ଆନ୍ମା। ଲେକିନ୍ ଜଣେକେ ତ କହେମି ଏଖା, ସେନ ଯାଣା କମେଣ୍ଟ ଆସୁଛେ ଆସୁ, ଲେକିନ୍ ତାହାକେ ତ ମୁଇଁ ସୁନାମି, ବହୁତ ଭଲ୍ ସେ ସୁନାମି, କାରଣ ତାହାକେ ବଡ଼ା ଚିଏଁଛେ, ଆରୁ ମୋର୍ ମୁନୁଷ୍କେ ମୁଇଁ କାଣା କଲି, କାଣା ନାଇଁ କଲି, ସେଟାକେ ବଡ଼ା ଚିଏଁଛେ, ତ ସେଟାକେ ଦେମି ଦିନ୍ଟେ। ତ ସେ କଥା ଆରୁ ତ ଇନ ଲଗେଇଦେଲି ଫାଇନାଲି ଯାହା ବି। ଆରୁ ଏତ୍କି ଛୋଟିଆ କାମ୍ ଲାଗି ମୁଇଁ ଫେର୍ ଦେବ୍ ନିକେ ବର୍ଗି କରି ମୋର୍ ସେମାନଙ୍କର୍ ଥି ମୁଡ଼୍ ପିଟବାର୍ ବିଲକୁଲ ସଖ୍ ନାଇଁ ଲାଗେ। ଯେନ୍ ଜିନିଷ୍ଟା ମୋର୍ ହାତେ ହେସି, ମୁଇଁ ସେ ଜିନିଷ୍ଟା ନିଜେ ନିଜେ କରି ପକାସି। ଆର୍ ଇ ଜିନିଷ୍ଟା ବି ମୁଇଁ ନିଜେ ନିଜେ କରି ପକାସି। ତ ଦେଖ, କାହାକେ କାଣା ବର୍ଗି ଯିବ କହ? ଆଜିର୍ କାମ୍କେ 4 ଦିନ୍ 5 ଦିନ୍ ଗଲେ କରବେ ତମେ, ସେଥି ଫେର୍ ଟୁପୁର୍ ଟୁପୁର୍ କଚର୍ କଚର୍, ତାପରେ ଦୁଇ ଲୋକର୍ ତୁ ତୁ ମେ ମେ। ତ ମୁଇଁ ହେଥିର୍ ଲାଗି ନାଇଁ ବର୍ଗେ, ମୋର୍ ହାତେ ହେବା ତ ମୁଇଁ କରି ପକାମି ବୋଲିକରି। ଆର୍ ଦେଖ, କୁଲର୍ ବି କିନି ମୁଇଁ ନାଇଁ ସଜଉଛେଁ ବୋଲିକରି ସେ କୁଲର୍ ବି ନାଇଁ ସଜା ହେବାର୍। କାଣା ମୋର୍ ବୁଆ ମା ଏଥିର୍ ଲାଗି ପାଇଥିଲେ କେଁ ବାଗି ଲାଗ୍ସି ଘାଏ ଲେଖା। ତ ଫାଇନାଲି ସରିଗଲା। ଇ ସବୁ କାମ୍ କିନି ଆକ୍ଚୁଆଲି କିନି ହଜବେଣ୍ଡକେ କରି ମଗାଲେ ଭଲ୍ ଲାଗ୍ସି, ଲେକିନ୍ ସେମାନେ ଆମର୍ କରିଦେଲେ। ତ ହେଟା ଗୁଟେ ଦେଖୁଛ, ଖୁଲି କରି ରଖିଦିଛନ୍, କାଁଚର ଫାଟି ଗଲେ କେନ୍ତା ହେବା କହନୁ? ଖୁଲି କରି ଯେନ୍ତା ପାରଲେ ହେନ୍ତା ପକେଇ ଦେଇଥିସନ୍। କିଛି ଜିନିଷ୍ ମାନେ ନିଜର୍ ପଇସାରେ ଘିନବେ ବେଲେ ସିନା କଦର୍ କରବେ, ଲୋକର୍ ପଇସାରେ ଘିନଲାଟା ଥୋଡ଼ି କଦର୍ କରବେ କାଏଁ? ମୁଇଁ ତ ନିଜେ ଘିନିଛେଁ। ତ ମୁଇଁ କିନି ଯେତେବେଲେ ମୋର୍ ୟୁଟ୍ୟୁବ୍ ପେମେଣ୍ଟ ଭଲ୍ ଆସୁଥିଲା, ସେତେବେଲକେ ଇ ସବୁ ଜିନିଷ୍ ଘିନିଛେଁ। ମୁଇଁ ଦେବ୍ର କିନି ଟଙ୍କାଟେ ବି ନାଇଁ ଲଗାବାର୍, ଜାନିଛ। ହେଥିର୍ ଲାଗି କିନି ସେମାନେ କଦର୍ ନାଇଁ କରବାର୍, ନାଇଁ ହେଲେ କିନି କଦର୍ କରତେ ନା। ମେହନତ୍ କରି କରି ଯେନ୍ ଜିନିଷ୍ଟା ଘିନିଥିବ ନାଇଁ କେଁ, ସେ ଜିନିଷ୍ର କଦର୍ ବହୁତ୍ ଥିସି। ଲେକିନ୍ ସେମାନକେ ତ ଉଫଲିଆ ମିଲିଛେ, ମୁଇଁ ଯେନ୍ଟା ଘିନିଛେଁ କିନି ସେଟା ସବୁ ଯୌତୁକ୍ ମିଲଲା ବାଗି ସେମାନକେ ମିଲିଛେ। ତ ସେଟା ମନକେ ଉଫଲିଆ ମିଲିଛେ ବେଲକେ କଦର୍ ନାଇଁ କରନ୍। ଯାଏ ଜିନିଷ୍ କେ ବି କିନି ଫିକି ଦେବାଟା, ଭାଙ୍ଗି ଦେବାଟା, ହେନ୍ତା ସବୁ। ନିଜେ କିଛି ଜିନିଷ୍ ଗୁଟେ ବି ନାଇଁ ଘିନି ଆନନ୍, ଜାନିଛ। ହେଥିର୍ ଲାଗି ତ ଆମର୍ କୁଲର୍ ବି ନାଇଁ ସଜା ହେବାର୍ କି ଘରର ରିପେୟାରିଂ ବି କିଛି ନାଇଁ କରନ୍। କାଁ କରବ କହ? ହେ ସବୁ ଜିନିଷ୍ କେ ଘାଏ ଘାଏ ଇଗ୍ନୋର ମାରବାର୍ ପଡ଼୍ସି। ସବକର୍ ଭିତରେ ଖରାପ୍ ଥିସି, ସବକର୍ ଭିତରେ ଖରାପ୍ ଆଦତ୍ ଥିସି, ସବକର୍ ଭିତରେ ଖରାପ୍ ଜିନିଷ୍ ଥିସି। ତ ସବକେ କିନି ଇଗ୍ନୋର କରି କରି ଏଖା ଆମେ ଚଲସୁଁ। ଯେନ୍ ଟୁକିଲ୍ ଲୋକ୍ କିନି କାହାର୍ କଥା କେବେ ନାଇଁ ଶୁନିଥିବା, ସେ ଟୁକିଲ୍ ଫେର୍ ଦିନ୍ଟେ କିନି ସବକର୍ କଥା ଶୁନିକରି ଫେର୍ ଇଗ୍ନୋର କରି କରି ଚଲସି। କାରଣ ତାହାର୍ କିନି କିଛି ନାଇଁ ଥେ, ଶାଶ୍ ଘରେ କିଛି ନାଇଁ ଥେ, ସେ ଛୁଆ ପିଲା ବି ତାର୍ ନାଇଁ ଥନ୍, ଲେକିନ୍ ସେ ଛୁଆ ପିଲାର୍ ମୋହରେ ହିଁ ଏଖା ସେ ଟୁକିଲ୍ଟା ଚଲି ଯାଏସି, ଜାନିଛ। ସେ ଜାନିଥିସି ଯେ କାଲ୍କେ ଇମାନେ ବି ମୋର୍ ନାଇଁ ହୁଅନ୍ ବୋଲିକରି, ଲେକିନ୍ ସେ ପିଲା ଛୁଆର୍ ମୋହ ଥି ଏଖା ସେ ଚଲି ଯାଏସି। ତାପରେ ଇନ ସବୁ ପୁଛାପୁଛି କରିଦେନି, ଦେଖି ପାରୁଥିବେ, ରଖାରୁଖି କରିଦେସି ସବୁକେ। ତାପରେ ଘରକେ ପୁଛି ଆନମି। ଫ୍ରିଜ୍ ପୁଛିଛେଁ ବେଲକେ ତ ଅବସ୍ଥା ହେଇଥିବା। ତ ସାମାନ ପତର୍ ରଖି ସାରଲା ପରେ କିନି ସବୁ ଜିନିଷ୍କେ ରଖି ସଙ୍ଗେ ଦେଇକରି ଏନ୍ତା ସବୁ ଧୁଇ ପୁଛି ଆନମି, କ୍ୱାର୍ଟର ସାରାକେ ପୁଛି ଆନମି। ମତେ କିନି ମାନେ ବହୁତ ସାରା ଜିନିଷ୍ କହିଥିଲେ, ବହୁତ ସାରା ସପନା ଦେଖିଥିଲେ, ଲେକିନ୍ ସେ ଭିତରୁ ଗୁଟେ ବି କେବେ ପୂରା ନାଇଁ କରିଦି। ନିଜର୍ ତରଫରୁ ଆସିକରି କିନି କେବେ ବି ନାଇଁ କହି ଯେ ମୁଇଁ ଆଡବେଷ୍ଟର ଘରକେ ଛିଏ ଦେସି, ପାଏନ୍ ଗଲୁଛେ। ଯେନ୍ ଦିନେ କିନି ତାକେ କିନି ମୁଇଁ ସେମାନକେ ଏନ୍ତା ପାଏନ୍ ଯେନ୍ ସାଇଡ୍ ସାଇଡ୍ ଗଲସି, ଯେନ୍ ସାଇଡ୍ ଅଂଶୀ ମୁଇଁ ଶୁଇଥିଲୁ, ସେ ସାଇଡ୍‌କେ ଶୁଆଲାକେ ରାଏତ୍ ଭର୍ ଶୁଇ ନାଇଁ ପାରଲେ, ପାଏନ୍ ଥପ୍ ଥପ୍ ଗଲା। ତାପରେ ଯାଇକରି ସେ ଆଡବେଷ୍ଟସ୍ ଚିଆରଲେ, ଯେତେବେଲେ ସେମନକେ ଲାଗଲା ଯେ ପ୍ରୋବ୍ଲେମ୍ ମୋର୍ ଉପରେ ପଡ଼ଲା ବୋଲିକରି। ତାପରେ କିନି ଏନ୍ତା ଦେଖ, ଘରେ କିନି ଖଟ୍ ବି ନାଇଁ ଥିଲା, ଲେକିନ୍ କେବେ ନି ଭାବଲେ ଯେ ମୁଇଁ ଖଟ୍‌ଟେ ଆନି ପକାସି। ଲେକିନ୍ ଆଜ୍ ପଲଙ୍ଗ ଥି ନାଇଁ ଶୁଇଲେ ସେ ଲୋକକେ ଝୁମରା ନାଇଁ ଲାଗେ। କେବେ ନି ଭାବଲେ ଯେ କିନି ଘରେ ପଙ୍ଖା ନାଇଁ ନା କି କୁଲର୍ ନାଇଁ ନା, ଗୁଟେ ଆନି ପକାସି, ଆଜ୍ ପଙ୍ଖା କୁଲର୍‌ରେ ଶୁଇସନ୍। ମାନେ ମୁଇଁ ସବୁ ଜିନିଷ୍ କରି ଆନସି। କେବେ ବି କିନି ଏନ୍ତା ନି ଭାବବାର୍ ଯେ କିନି ନାଇଁ, ମୁଇଁ ଘରକେ ଟିକେ, ମାନେ ଟିକେ ଭଲ୍ କରି ଆନସି, ଯେନ୍ତା କି ସେ ଭଲ୍ ଘରରୁ ଆସିକରି ଅଛି ତ ଘର୍ ଟିକେ ସିରମେଟ୍ କରିଦେସି କି ଭୁଇଁକେ ଟିକେ ହେଲେ ସିରମେଟ୍ କରିଦେସି, ସେମାନକେ ଆବଶ୍ୟକ ନାଇଁ ଲାଗବାର୍। ଯେନ୍ ଦିନ ସେମାନକେ ଆବଶ୍ୟକ ଲାଗବା କିନି, ସେଦିନେ ଯାଇକରି ସେମାନେ କରବେ। ମାନେ ସେମାନକେ ସେ ଜିନିଷ୍‌ରେ ଯଦି ପ୍ରୋବ୍ଲେମ୍, ସେମାନେ ସେ ପ୍ରୋବ୍ଲେମ୍‌ରେ ଯେତେବେଲେ ପଡ଼ବେ ବେଲେ, ନାଇଁ ହେଲେ ତ କିଛି ନାଇଁ। ଆମର୍ ରନ୍ଧା ଘର୍ ବି କିନି କରିଦେବାର୍ ଲାଗି କେତେ ଦିନ୍ କରି କହେଲି। ଯେତେବେଲେ କିନି ମୁଇଁ ନିଜେ ନିଜେ ସବୁ ଜିନିଷ୍ ଆନଲି ଆର୍ ତାପରେ ନାଇଁ କେଁ ମୁଇଁ ନିଜେ କରମି, ତମେ ନାଇଁ କରିଦେଲେ ବୋଲିକରି। ତାପରେ ନାଇଁ କେଁ ଯଦି ଇଟାକେ ମୁଇଁ ନାଇଁ କରିଦେମି ବେଲେ ନିଜେ କରବା ତ କରବା, ଫେର୍ କଲ୍ କଲ୍ ବି ହେବା ବୋଲିକରି ତାପରେ ଯାଇକରି ମତେ ହେଲ୍ପ କରିଥିଲେ। ଇ ସବୁ ଜିନିଷ୍‌କେ ନାଇଁ କେଁ ସୋର୍ କଲେ ଘାଏ ଘାଏ ଲାଗ୍ସି ଯେ ମାନେ କାଣା ହେଇଗଲା ରେ, ମୁଇଁ କାଣାରୁ କାଣା ବନିଗଲି। କେବେ କାହାର୍ କଥା ନାଇଁ ଶୁନବାର୍ ଲୋକ୍, ମାନେ ସବକର୍ କଥା ଶୁନସି ବାଗି ଲାଗଲା ଘାଏ। ତାପରେ ଇନ ଛତିକେ କିନି ମୁଇଁ ଭରିଦେଲି ଆର୍ ଫ୍ରିଜ୍‌କେ ବନ୍ଦ କରିଦେଇଛେଁ, ଅନ୍ ନାଇଁ କରବାର୍ ତାଲ୍। ତାପରେ ସବୁ ଛତିକେ ଭରିଦେମି ଆର୍ ଫୁଲ୍ ଫ୍ଲେମ୍ କରି କରି ରଖିଦେମି, ଜାନିଛ। ଖାଲି କିନି ଯଦି ଗୁଟେ ଲୋକଟା ପଏସା କମଉଛେ, ଖାଲି ପଏସା କମାଲେ ନାଇଁ ହୁଏ, ଘର୍ ପରିବାର୍ ବି କେନ୍ ପ୍ରକାର୍ ଚଲବା। ପଏସା ଟିକେ ହେଲେ କିନି ଆମେ ଭାବସୁଁ, ଟୁକିଲ୍ ଲୋକ୍ ଯେ ଆମେ ଘର୍‌କେ କେନ୍ତା ଇମ୍ପ୍ରୁଭ୍ କରମୁ, କେନ୍ ଜିନିଷ୍‌ଟା ଆନଲେ ସଜେଇ ହେବା, କେନ୍ ଜିନିଷ୍‌ଟା ଆନଲେ ଭଲ୍ ଦିସ୍ବା, କେନ୍ ଜିନିଷ୍‌ଟା ଆମକେ ଜରୁରତ୍ ଅଛେ। ଲେକିନ୍ ଆମର୍ ଇମାନେ କାଣା କରସନ୍ କି ଯେ ଯେତେବେଲେ ପଏସା ଟିକେ ହେବା କିନି ସେଟା ବିଜନେସ୍‌ରେ ଲଗାହ, ଡବଲ୍ ଟ୍ରିପଲ୍ ପଏସା କର, ସବୁ ଡୁବେଇ ଦିଅ। ହେନ୍ତା ହେଇକରି ଏଖା ଡୁବି ଯାଏସନ୍। ତାପରେ କିନି ଇ ଯେନ୍ ଘର୍ ଯେନ୍ ମୁଇଁ ସିରମେଟ୍ ନାଇଁ କରିଛେଁ, କ୍ୱାର୍ଟର୍ ଗୁଟେ, ମୋର୍ ଇଡ଼କିଟା ଛୁଆ ଥିଲା, ସେତେବେଲେ ମୁଇଁ ଭିଡ଼ିଓ ନାଇଁ ବନଉଥିଲି। ବସୁଥିଲା ବେଲେ ତ ମୁଇଁ ରଡ୍ ଖରାରେ ଯିମି ଆର୍ କିନି ମେଟାଲ୍ ବେଟି କରି ବନେଇଥିଲି। ସରଲା କାମ୍, ଏବେ ରନ୍ଧା ଘରର୍ କାମ୍। ହେ, ଡେଲି ଡେଲି କିଛି ନା କିଛି ଗୁଟେ। ଲକା ଆନିକି ରଖିଛନ୍, ଦେଖିଛ, ଚୁରାନ୍ ମୁଇଁ ଖୁଜି ଖୁଜି ବୁଲମି ଚୁଇଲ୍ ଥି ରାନ୍ଧଲା ଦିନ। ବିନି କଲେ ତାକର ଭଲ୍ ଦିସ୍ସି କି ଉପର କରି ହେଲେ ଭଲ୍ ଦିସ୍ସି। ପୁରା ଏତ୍କିଟେ ହଦରା ଲାଗୁଛେ ମତେ ରାନ୍ଧବାର୍ ଲାଗି, ବିଲକୁଲ ରାନ୍ଧବାର୍‌କେ ଇଚ୍ଛା ନାଇଁ ଲାଗୁଛେ। ଫିର୍ ବି ତ ରାନ୍ଧବାର୍ ପଡ଼ବା। ମତେ ଲାଗ୍ସି କିନି ମୁଇଁ ଏନ୍ତା ଉପରକୁ ଏଖା କୁରି ହେଲେ ଭଲ୍ ଲାଗ୍ସି ବୋଲି। ହେଥିର୍ଲାଗି ଉପର କୁରି ହେଇ ପକାଲି। ଆରୁ ବାଲ୍ ଟିକେ ଛାଡ଼ିଛେ ବୋଲେ ତ ଟିକେ ମତେ ଫେର୍ ଖୁପା କରମି ରନ୍ଧା ଘରକେ ସମଲେ। ତ ଭାତ୍ ଟିକେ ବସେଇ ଦେଇଛେଁ, ଅଣ୍ଡା ଟିକେ ସିଝେଇ ଦେଇଛେଁ। ମୁଇଁ କିନି ଯେତେବେଲେ ବି ରିଲ୍ସ ଦେଖ୍ସି, ପ୍ରାୟ ଟାଇମ୍ କିନି ଗୁଟେ ହି ଜିନିଷ୍ ଆଏସି ଯେ ମାନେ ସବକର୍ ଭେଦଭାବ ଦେଖ କେନ୍ତା। ତ ପୁରା ହେନ୍ତା ଯେ ଯେନ ଲଭ୍ ମ୍ୟାରେଜ୍ କରିଥିସନ୍ କିନି ସେମାନେ ଖାଲି ଆଲୁ ନାଇଁ ସିଝେ, ସେମାନଙ୍କର୍ ହାତେ ରୁଟି ନାଇଁ ଫୁଲେ, ହେନ୍ତା ଟାଇପ୍‌ର। ଯେନ୍ ଲଭ୍ ମ୍ୟାରେଜ୍ ମାନେ ଯେନ୍‌ମାନେ କିନି ଘରର୍ ଇଚ୍ଛା ଥି ଭେଦିସନ୍, ସେମାନେ ପୁରା ମାନେ ପୁରା ସର୍ବଗୁଣ ସମ୍ପନ୍ନ ଆରୁ ସବୁ ଜାନିଥିସନ୍ ବାକି। ହେନ୍ତା ରିଲ୍ସ ମାନେ କିନି ମନ୍‌କେ ଖୁବ୍ ଆଏସି, ସବୁବେଲେ ଆଏସି। ମାନେ ଏତ୍କି ପ୍ରକାର ଲୋକ୍ କେନ୍ତା ବଦଲି ଯାଏସନ୍। ଲୋକ୍ ନେଗେଟିଭ୍ ଜିନିଷ୍ ଲୋକର୍ ନିକେ ପ୍ରେଜେଣ୍ଟ କରୁଛନ୍ ବୋଲିକରି ସବୁ ଜିନିଷ୍‌ରେ କିନି ନେଗେଟିଭିଟି ଏଖା ଆସୁଛେ ବାଗି ଲାଗ୍ସି ନି। ତ ଯଦି ସେ ଟୁକିଲଟା ଯଦି ବାହାର ଜାଗା ମୁହୁଁ ମାରିଥିବା ଆର୍ ଯଦି କାହାକେ ବିହା ହେଇକରି ପଲେଇଗଲା, ତ ତାର୍ ଭିତରେ ସର୍ବଗୁଣ ସମ୍ପନ୍ନ କେନ୍ତା ହେସି? ଆର୍ ଯଦି ପିଲାମାନକେ କେନ୍ତା ଦେଖାସନ୍ ଯେ ଯେନ୍‌ମାନେ କିନି ମାନେ ବାପ୍‌ର ବିରାସତ୍ ମିଲସି ଆର୍ ଶଶୁରର ବିରାସତ୍ ମିଲସି ଟାଇପ୍‌ର, ଯେନ୍‌ମାନେ ବିହା ହେଇକରି ଆସିଛନ୍ କି ସେମାନକେ ମାନେ ଦହେଜ୍ ଥି ବିରାସତ୍ ମିଲସି, ହେଁ। କେନ୍ତା ବୋଲେ ସେ ସବୁଦିନ ବସିକରି ଖାଏସି। ଆରୁ ଏନ୍ତା ଦେଖାସନ୍ କିନି ଯେ ରିଲ୍ସ ହୁଅନ୍ତି ଯେ ଯେନ୍‌ମାନେ କିନି ଲଭ୍ ମ୍ୟାରେଜ୍ କରିଛନ୍, ସେମାନେ ପୁରା ଖାଲି ଷ୍ଟ୍ରଗଲ୍ କରସନ୍, ଷ୍ଟ୍ରଗଲ୍। ମାନେ ସେ ପିଲାର୍ ପାଖେ ତ ଅଲରେଡ଼ି ସମ୍ପତ୍ତି ନାଇଁ ଥିବା, ତ ସେ ଲୋକ୍ ବିହା ହେଇକରି ଆନଲେ ବି ସେ ଷ୍ଟ୍ରଗଲ୍ କରବା, ଲଭ୍ ମ୍ୟାରେଜ୍ କଲେ ବି ସେ ଷ୍ଟ୍ରଗଲ୍ କରବା, ତ କରବା, ତାର୍ ପାଖେ ନାଇଁ ନା ବୋଲିକରି। ଇଟା ସତ୍ କଥା ହେ। ବାକି ଲୋକ୍ ଦେଖାବେ, ଏଇ ବତରେ ଦେଖାସନ୍ କିନି ଭିଡ଼ିଓ ମନ୍ଥି ଯେ ଯେନ୍ ଲଭ୍ ମ୍ୟାରେଜ୍ କରିଛେ କିନି ସେ ମାନେ ଷ୍ଟ୍ରଗଲ୍ କରୁଛେ ଏଇଟା, ଆରୁ ଯେନ୍ ଯଦି ବିହା କରି ଆସିଛେ ସେଇଟା କି ବାପ୍ ଦାଦାର ବିରାସତ୍ ସମ୍ପତ୍ତି ସବୁ ମିଲି ଯାଇଛେ, ସେ ବିଚରା ଖାଲି ଗୋଡ଼ ହାତ ଲମେଇ କରି ଖଉଛେ, ଏନ୍ତା ଟାଇପ୍‌ର। ଆରୁ ଯେନ୍‌ମାନେ ବିହା ହେଇକରି, ମାନେ ଲଭ୍ ମ୍ୟାରେଜ୍‌କେ ଏତେ ଖରାପ୍ କାଏଁ ଯେ ଲୋକ୍ ଦର୍ଶାସନ୍, କାଏଁ ଯେ ଏନ୍ତା ଦେଖାସନ୍ ଯେ ମୁଇଁ ହେ ଜିନିଷ୍‌ଟା ବୁଝି ନାଇଁ ପାରେ। ଏନ୍ତା ବତରେ ଦେଖାସନ୍ ଯେ ପୁରା ମାନେ ସେ ଜିନିଷ୍‌ଟା ହିଁ ଖରାପ୍ ଏ ବାଗି। ଲେକିନ୍ ରାଧା କୃଷ୍ଣ ବି ଭଲ୍ ପାଇଥିଲେ, ଶିବ ପାର୍ବତୀ ବି ଭଲ୍ ପାଇଥିଲେ, ଆରୁ ରାମ ସୀତାର ବି ସ୍ୱୟଂବର ହେଇଥିଲା। ଲେକିନ୍ ସେ ଦେଖ, ପ୍ରେମ୍ ମନ୍ଦିର୍ ଯାଉଛନ୍, ରାଧାକୃଷ୍ଣ କେତେ ମାନୁଛନ୍, ଲେକିନ୍ ଭଲ୍ ପାଏବା ଜିନିଷ୍ଟାକେ ଲୋକ୍ କାଏଁ ଯେ ନି ମାନନ୍ ଯିବା କେଜାନି। ମାନେ ସେ ଏନ୍ତା ଦେଖାସନ୍ ଯେ କିନି ଯେନ୍ ଟୁକେଲ୍ଟା ଲଭ୍ ମ୍ୟାରେଜ୍ କରିଥିସି କିନି, ସେ ଟୁକେଲ୍ଟା ମାନେ ଦୁନିଆରେ କିଛି କାମ୍ ନାଇଁ ଜାନିଥାଏ, ସେଟାର୍ ହାତେ ଆଲୁ ବି ନାଇଁ ସିଝେ, ସେ କିଛି ବି ନାଇଁ ଜାନିଥାଏ, ସେ ଖାଲି ଇ ଜାଗା ସେ ଜାଗା ଖାଲି ମୁହଁ ମାରୁଥିସି, ଏନ୍ତା ଟାଇପ୍ର ତାହାକେ ଦେଖାସନ୍। କେବେ କେବେ ନାଇକେ ରିଅଲ୍ ଜିନିଷ୍ ବି ଦେଖାଥି। ଯଦି ସେ ଟୁକେଲ୍ଟା ଯଦି ବିହା ହେଇଛେ ବୋଲେ ସେ କେନ୍ ଆଡ଼ୁ ତାର୍ ଭିତରେ ଗୁଣଟା କୁଟି କୁଟି କରି ଭରି ହେସି, ଆର୍ ଯେନ୍ ଟୁକେଲ୍ଟା ଲଭ୍ ମ୍ୟାରେଜ୍ କରିଦେସି, ସେ ତାର୍ ଭିତରୁ ସେ ଗୁଣବନ୍ତ ବହୁଟା ବାହାରି କରି କାହିଁ ଭାଗି ଯାଏସି। ମୁଇଁ କିନି ପ୍ରାୟ ହେନ୍ତା ରିଲ୍ସ ଦେଖ୍ସି। ସେ ଲଭ୍ ମ୍ୟାରେଜ୍ କଲାଟା କାହାର୍ କଥା ନାଇଁ ମାନୁଥିବା, ସେ ଖୁରି ଗିନା ଟିକେ ଧୁଇ ନାଇଁ ଜାନୁଥିବା। ସବୁଦିନ କିନି 10ଟା 15ଟା ରିଲ୍ସ ମୋର୍ ନିକେ ହେନ୍ତା ଆଏସି। ତ ଆଏଜ୍ ବି ମୁଇଁ ଦେଖୁଥିଲି, ତ ଇ ଜିନିଷଟା ଆସ୍ଲା। ତ ଆପଣମାନେ କହେବେ ଯେ କାଣା ଏଇଟା ଠିକ୍ କ୍ୟା କହ? ମୁଇଁ ତ ସବୁ କବାର୍ ଜାନ୍ସି ବୁଆ, ମୁଇଁ ତ ସବୁ କବାର୍ କରି ଜାନ୍ସି। ହଁ, ଟିକେ ଗଲତ୍ ହେଇଥାଇପାରେ, ବାକି ପୁରାପୁରି ତ ଗଲତ୍ ନାଇଁ ସେନା ଭାଇ, ଏନ୍ତା ଦେଖାସନ୍ ଯେ। ସେଥି ଫେର୍ ଲେଖା ହେଇଥିବା ଲଭ୍ ମ୍ୟାରେଜ୍ କେ, ନାଇଁ, ଲଭ୍ ମ୍ୟାରେଜ୍ କେ ନୁକସାନ୍ ଆରୁ ଆରେଞ୍ଜ ମ୍ୟାରେଜ୍ କି ଫାଇଦେ, ଏନ୍ତା ଟାଇପ୍ର। ଆୟୁ କିନି କହୁଥିଲା କେକ୍ ବନେଇଦେବୁ ବୋଲିକରି, ତ ଗୁରସ୍ ଆନିକରି ଆସିଥିଲା ବି। ମୋର୍ ବି ଇଚ୍ଛା ଅଛି ଜାନିଛ କିନି କେକ୍ ଟିକେ ବନାତେ ବୋଲି। ଆପଣମାନଙ୍କର କାଣା ଇଚ୍ଛା ଅଛି କେକ୍ ଖାଇବାର୍? ଦେଖବାର୍ ବୋ, ଆମେ ଖାଲି ଖାଇମୁ। ତ ଟ୍ରାଏ କରମି। ସାବିତ୍ରୀ ବ୍ରତ ସରିଯାଉ ଆରୁ 2-4 ଦିନ ଅଛି ବୁଆ, ମାନି ପାରେ। ସପିଂ ବି ତ କରି ଯିବାର ଅଛି। ଶାଢ଼ୀ ଗୁଟେ ଘିନିଥିଲେ ହେବା କେଁ, ସିଲାବାର୍ ଲାଗି ନି ଦିତେ ବାର ନା, ମୋର୍ ପାଖେ ଟାଇମ୍ ନାଇଁ ନା ଛନ୍, ନି ଦେତେ ବୋଲି। ଲେକିନ୍ କିନି ବିହା ହେଲା ଲୋକ୍ ବି ଷ୍ଟ୍ରଗଲ୍ କରସି, ଆରୁ ଲଭ୍ କଲା ଲୋକ୍ ବି ଷ୍ଟ୍ରଗଲ୍ କରସି, ସଭେ ଷ୍ଟ୍ରଗଲ୍ କରସନ୍। ଟୁକେଲ୍ ଯାହାକେ ଯଦି ଭଗବାନ୍ ଦେଇଛେ ବୋଲି କିନି ବିହା ହେଇକରି ଗଲା ଲୋକ୍ ବି ସୁଖେ ରହେସି, ଆରୁ ଲଭ୍ କରିକରି ଗଲା ଲୋକ୍ ବି ସୁଖେ ରହେସି। ଆର୍ ଯାହାକେ ଭଗବାନ୍ ନାଇଁ ଦେବାର୍ କିନି ସେ ବିହା ହେଇକରି ଗଲେ ବି ଷ୍ଟ୍ରଗଲ୍ କରସି, ଆରୁ ସେ ଯେନ୍ତା ହେଇକରି ଗଲେ ବି ଷ୍ଟ୍ରଗଲ୍ କରସି। ଇଟା ସତ୍ କଥା ଏ, ଯାହାର କିସ୍ମତ୍ରେ ଜାଣା ଲେଖା ହେଇଥିସି। ଲେକିନ୍ ଇ ଯେନ୍ ଭିଡ଼ିଓ ଯେନ୍ ମାନେ ବନାସନ୍, ମତେ କିନି ଇଚ୍ଛା ହେସି ଗଲତ୍ ସଲତ୍ ବହୁତ୍ ସାରା ଲେଖିଦେବାକେ, ଲେକିନ୍ କାଁ କରବ, ମୋର୍ ଆତ୍ମା ନି ବୋଲସି, ନି, ନି, ନି ଲେଖ୍, ନି ଲେଖ୍ ବୋଲିକରି। ଆର୍ ବି ଗୁଟେ କଥା କହେମି, ଇଟା ମୋର୍ କିଛି ଗୁଟେ ନିଜର୍ ଲୋକର୍ ଲାଗି ମୁଇଁ କହୁଛେଁ ଯେ ଯେତେ ସୁନ୍ଦରୀ ହେଇଥାଉ, ଯେତେ ଗୁଣବନ୍ତ ହେଇଥାଉ, ତମର୍ ଆଖି ସେ ଲୋକ୍ ସବସେ ସୁନ୍ଦର, ସବସେ ଭଲ୍ ବି ଦିଶୁଥାଉ, ଯେତେ ବି ଭଲ୍ ହେଇଥାଉ, ଲେକିନ୍ ଯଦି ଜାନିଯିବ ଯେ ତମର୍ ପିଲା ସେ ଟୁକିଲ୍କେ ଭଲ୍ ପାଉଛେ କି ତମର୍ ଟୁକିଲ୍ ସେ ପିଲାକେ ଭଲ୍ ପାଉଛେ ବୋଲି ଯେତେବେଲେ ଜାନିଗଲେ କିନି ସେ ଲୋକଟା କାଏଁ ଯେ ଏତେ ଗନ୍ଧି ଯାଏସି, ସେ ଟୁକିଲ୍ଟା ହଉ କି ସେ ପିଲାଟା ହଉ, କାଏଁ ଯେ ଏତେ ଗନ୍ଧି ଯାଏସି ଯେ ନାଇଁ, ଆମେ ସେଟାକେ ନାଇଁ ଆନୁ। ମାନେ ଲଭ୍ର ନାଁ ହେଲେ କିନି ଭାବସନ୍ ଯେ କିନି ଇଟା ଗୁଟେ ଖରାପ୍ ଜିନିଷ୍। ଆର୍ ମାନେ ବିହା ହେଲା ପରେ ବି ଲଭ୍ କରସନ୍, ଲଭ୍ ଥିସି ବୋଲିକରି ସ୍ୱାମୀ ସ୍ତ୍ରୀ ଦୁଇଟା ପରିବାର ବଢ଼ାସନ୍ କି ରହସନ୍ ସାଙ୍ଗେ ନା, ହେଁ। ତ ସେ ଜିନିଷଟାକେ ଯେତେବେଲେ ଦେଖିଦେସନ୍ କିନି, ମାନେ ସେ ଜିନିଷଟା ଗଲତ୍ ଏ, ସେ ମାନେ ଦୁନିଆରେ ଯେନ୍ ଟୁକିଲ୍ ବି ଚଲବା, ବାକି ସେ ଟୁକିଲ୍ ନାଇଁ ଚଲେ। ପୁରା ଏନ୍ତା କରିଦେସନ୍, ଜାନିଛ। ଇଟା ଗୁଟେ ମୋର୍ ନିଜର୍ ଲୋକର୍ ଲାଗି ଅଛି ଇ କଥାଟା। ଯଦି ମନ୍ ଯାହାର ନିକେ ଅଛି କିନି, ତାହାର ସାଙ୍ଗେ ବିହା କରିଦେବାର କଥା। ପହେଲା ସବ୍ ଲେଖି ସାର୍। ଲେଖି ସାରିଲି ନା ଯେ। ଦେଖା, ଖାତା ଦେଖା। ଆରୁ ଯଦି ଅଲଗା ଲୋକର୍ ସାଙ୍ଗେ ବିହା କରିଦେଲେ ବି, ଯଦି ତାର୍ ସାଙ୍ଗେ ମନ୍ ନାଇଁ ମିଶିଲେ, କାଁ କରବ? ଦେଖା। ସେ ଲୋକ୍ ପାସରୁଛି ତ ଠିକ୍ ହେ, ଯଦି ନାଇଁ ପାସରିବା ବେଲେ ତାର୍ ଲାଇଫ୍ ବି ବର୍ବାଦ, ସେଟାର୍ ଲାଇଫ୍ ବି ବର୍ବାଦ, ଆର୍ ସେଟାର୍ ଲାଇଫ୍ ବି ବର୍ବାଦ। ତୁଇ ଆନ୍, ମତେ ଦେଖା, ହେଟା କେତେଟା ପେପର୍ ଅଛି? ଇଟା କେତେଟା ପେପର୍ ଅଛି? ଲେଖି ସାର୍। ତ କାହାର ଜୀବନକେ କେବେ ବର୍ବାଦ ନାଇଁ କର। ସେ କାଣା ଚାହୁଁଛେ, ପହେଲା ସେଟାର୍ ମନକେ ବୁଝ। ତ ଲେଖି ତ ସାର୍ ଗୋ ମା ଧନ, ଲେଖି ସାର୍ ଗୋ, ତତେ ପଇସା ଦେମି, ତୁଇ ଘିନି ତ ଯିବୁ। 5 ପଇସାର୍ ପାଟ୍ ନାଇଁ ପଡ଼ବା ନା, 50 ଟଙ୍କା ନାଟ କରୁଛି। କାଣା ଲେଖିଦେମି କହ? ଅ, ଆ। ଅ ଆ ନି ଶିଖବାର୍ ତାଲ୍। ଶିଖିଲେ ନା ଯେ, ଲେଖିଦେ। ଏ, ନିକାଟ, ନିକାଟ ଭିତରେ, ନିକାଟ, ନିକାଟ ନା, ନିକାଟ ନା। ତେ ଲେଖିଦେ। ଉତର, ଚାଲ, ତଲକେ ଉତର, ତଲକେ ଉତର। ଖାଲି ପିଲାମାନେ ବେଚାରା ନାଇଁ ଥନ୍ ଭାଇ, ଟୁକିଲ୍ ମନକେ ବି କେବେ ଦେଖ, ସେ ବି ବେଚାରୀ ଥିସି। ସେ ବି ସେ ପିଲା ଗୁଟେ ଲୋକର୍ ଲାଗି ସବକେ ଛାଡ଼ି କରି ଆସିଥିସି। ଖାଲି ସେ ଟୁକିଲ୍ କେ ଭିଲିଏନ୍ ଆର୍ ସେ ପିଲାକେ ମାନେ ଇନୋସେଣ୍ଟ ବନେଇ ଦେସନ୍ ଯେ ସଭେ, ବୁଆ ଗୋ କହ ନେଇ। ତ ଇନ ଅଙ୍ଗୁର୍ ଆନି କରି ଆସିଥିଲେ, ତ ଇଟା ମୁଇଁ ଗୁଟେ ଖାଇଲି, ଧୁଇ କରି ରଖିଦଉଛେଁ। ତାଲ୍ ବି କିନି ଦେଖ, ମୁଇଁ ଯଦି ନାଇଁ ଖାଇମି ବେଲେ କିନି ପଡ଼ିଥିବା ଯେ ପଡ଼ିଥିବା ଯେ କହ ନେଇ। ଇଟା ବି 2 ଦିନ୍ ହେଲା ପଡ଼ିଛେ ଫ୍ରିଜରେ, ତ ମୁଇଁ ଭାବଲି ଚାଲ ଆଏଜ୍ ଟିକେ ଖାଇ ହିଁ ଦେସି। ତ ମୁଇଁ କିନି ମଝି ମଝି ଭିଡିଓ ନେଇ ବନାବାର୍, ଇଥିର୍ ଲାଗି ମୁଇଁ ଛାଡ଼ି ଦଉଛେଁ ଯେ ବହୁତ ସାରା ଭିଡିଓ ରହିଯାଇଛେ ମୋର୍। ଆର୍ ସବୁ ଭିଡିଓ ଯଦି ମୁଇଁ ପୋଷ୍ଟ କରମି ବେଲେ ବହୁତ ଲେଟ୍ କେ ହଉଛେ। ତ ମତେ କିନି କମେଣ୍ଟ କରିଥିଲେ, ତମେ ଲେଟ୍ କେ ଭିଡିଓ କାଏଁ ଯେ ଦଉଛ ବୋଲିକରି। ତ ମୁଇଁ କିନି ଏବେ ଟ୍ରାଏ କରମି ସବୁଦିନ୍ର ଭିଡିଓ କିନି ମାନେ ଯେ ଆଜିଟା କାଲ୍କେ, କାଲ୍କଟା ପରଦିନ୍କେ ହେନ୍ତା ଦେବାର୍ ଲାଗି। ତାପରେ ଇନ ଇଟା ହେଇଥିଲା ନା ସନ୍ଧ୍ୟା ଟାଇମ୍, ଆର୍ ମୁଇଁ ରାନ୍ଧୁଥିଲି ଅଣ୍ଡା ତରକାରୀ ସାୟଦ୍। ତ ମସଲା କଷିଦେଲି, ତାପରେ ଟମାଟର କଷିଦେଲି। ମତେ ଜଣେ କହୁଥିଲେ ଯେ ବ୍ରତ ପିନ୍ଧୁଛ ତମେ, କାଏଁ ଯେ ଅଣ୍ଡା ଖାଉଛ, ନେଇ ଖାଏବ ବୋଲିକରି। ତ ସତ୍ କଥା, ମୁଇଁ ନାଇଁ ଖାଉଥିଲି, ବାକି କେନ୍ କିନି ମତେ ବିଶ୍ୱାସ ନାଇଁ କରି ଯେ ମୁଇଁ ନାଇଁ ଖାଉଥିଲି ବୋଲିକରି। ତ ତାପରେ କିନି ଦେବ୍ କହେଲେ ଯେ ତମେ ତ ଖାଉଥିଲ ଆଘ, ତ ଖାଇ ପକ, କାଏଁ ହେଇଗଲା? ଆର୍ ମୁଇଁ ଗୁଟେ ଲୋକ୍ ଖାଇମି କାଏଁ? ସେତେବେଲେ, ଏବେ ଆମର୍ ଗାଁରେ ପାଏ ବାଗି, ଅଧା କେଜି ବାଗି ମାଂସ ମିଲସି, ସେତେବେଲେ କିନି ବିଲକୁଲ୍ ନାଇଁ ମିଲୁଥି। ପଟେ ଆନଲେ ଯାଇକରି, ଆର୍ ଆମର୍ ତ ଫ୍ରିଜ୍ ଥିଲା ନାଇଁ ଯେ ପଟେ କୁକୁଡ଼ା ଯଦି ଆନବ ବେଲେ ବି ସେଟାକେ 2 ଦିନ୍ 3 ଦିନ୍ କରି ଖାଇ ପାରବ। ତାପରେ ଦେବ୍ ସେତେବେଲେ ଟିକେ ବାଗି ମାଂସ ଖାଅନ୍, ଏବେ ଟିକେ ବେଶୀ ଖାଏସନ୍। ତ ଆନିକରି ଫିକିଦେମି କାଏଁ, ହେଥିର୍ଲାଗି ତମେ ବି ଖଅ। ଆର୍ ସଭେ ତ କହେସନ୍ ଏକା ତମେ ଖାଏସ ବୋଲିକରି ବେଲାକେ। ତାପରେ ସେତେବେଲେ ଫେର୍ ମନ୍ରେ ଯଦି ତମେ ଖାଇମି ଖାଇମି ହଉଥିବ ଆର୍ ମୁହେଁ ମୁହେଁ ଯଦି ତମେ ନାଇଁ ଖାଏ ନାଇଁ ଖାଏ, ତ ମନ୍ ଭିତରେ ତ ତମର୍ ଲାଲଚ୍ ଅଛେ ନା ଭାଇ। ଯାହାର୍ ଖାଇବାଟା ଗୁଟକେ ବି ଦେଖିକରି ତମେ ଲାଲଚ୍ କରବ, ସେଟା ବାଗି କଥା ଏ। ତ ହେଥିର୍ ଲାଗି ତାପରେ ମୁଇଁ ବି ଠିକ୍ ଅଛେ, ଖାଇ ପକାମି ବେନି। ଆର୍ ଆଏଜ୍ କାଏଲ୍ ତ ସଭେ ହିଁ ଖାଉଛନ୍। ଆରୁ ପାଟନାଗଡ଼ ସାଇଡ୍ ହେଲା, ବଲାଙ୍ଗୀର ସାଇଡ୍ ହେଲା କିନି ପ୍ରାୟ ଲୋକ୍ କିନି ବଏଲର୍, ଦେଶୀ କୁକୁଡ଼ା ନାଇଁ ଖାଇଲେ ବି କିନି ବଏଲର୍ ଆର୍ ଅଣ୍ଡା ଖାଉଛନ୍ ଏଖା, ଜାନିଛ। ମୋର୍ ତ ପ୍ରାୟ ମୁଇଁ ଲୋକ୍କେ ଚିହ୍ନିଛେଁ ଯେ ସେମାନେ ଖାଏସନ୍। ତାପରେ ଇନ ମୁଇଁ କାଁଖେ ଟିକେ ନୁନ୍ ମିର୍ଚା ଦେଇକରି ଖାଇଥିଲି, ଆରୁ ଭୋକ୍ ଲାଗ୍ଲା କିନି ହେଥିର୍ ଲାଗି। ଆରୁ ଇନ ତାପରେ ମୁଇଁ ଯେନ୍ ପାତଲ୍ ଘଣ୍ଟାଟା ବସେଇ ଦେଇଥିଲି କିନି, ସେଟାକେ ମୁଇଁ ଟିକେ ବିଲେଇ ଦେଲି। ତାପରେ ଅଣ୍ଡାକେ ତରକାରୀ ଝୋଲ୍ କରିଦେଲି। ଆଜିର ଭିଡିଓଟା ଏତ୍କି ହିଁ ଥିଲା। ଆରୁ ସବକର୍ ଲାଇଫ୍ରେ ଷ୍ଟ୍ରଗଲ୍ ଥିସି, ସଭେ ଷ୍ଟ୍ରଗଲ୍ କରସନ୍। ଦେଖୁଛ, ଆଏଜ୍ ଅଣ୍ଡାକେ ସେ ଲୁହାର ଚକୁରେ କାଟିଲି ଯେ ପୁରା କଲା ହେଇଯାଇଛେ। ଲୁହାର ଚକୁରେ କାଟଲେ ଏନ୍ତା ଏଖା ହେସି। ଷ୍ଟିଲ୍ର ଚକୁ ଯେନ୍ ଆମର୍ ନାଇକେ ୟୁଜ୍ କରସୁଁ, ସେଟା କାହିଁ କାହିଁ ହଜି ଯାଏସି ଯେ ଆମର୍ ଘରେ ପଇସା ପଛେ ନାଇଁ ହଜେ, ଚକୁ ଯେତେ ହଜସି ଯେ। ତ ବାଏ।